ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ ସାଙ୍ଗମାନେ। ମୁଇଁ ବି ଭଲ୍ ଅଛେଁ। ତ ଏଇଟା ଆମେ ଆସିଥିଲୁ ସମ୍ବଲପୁରକେ ମୋବାଇଲ କିଣିବାର ଲାଗି। ଇ ମୋବାଇଲ କିଣିବାର ଲାଗି ନା ସାଙ୍ଗମାନେ, ଆମକେ ମିନିମମ୍ 20ରୁ 25 ଦିନଟେ ବୋଲେ ମାସେ ପାଖାପାଖି ୱେଟ୍ କରବାକେ ପଡ଼ିଥିଲା। ଇ ମୋବାଇଲଟା ନୂଆ ନୂଆ ଲଞ୍ଚ ହେଇଛେ, ଭିଭୋ V50। ତ ମୋର୍ ହଜବେଣ୍ଡ ଏଟାକେ ନା ଆନବାର ବହୁତ ତାକର ପସନ୍ଦ ଥିଲା ଯେ ଇ ମୋବାଇଲଟା ଆନମି ବୋଲିକରି। ତ ସେଥିଲାଗି ଆମେ ୱେଟ୍ କରିଥିନୁ, ମୋବାଇଲ ଫୋବାଇଲ କିଛି ନି କିଣୁଥାଇ। ତ ଆମେ ହେଇଥିନୁ ଇ ମୋବାଇଲ ନେ ଫାର୍ଷ୍ଟ କଷ୍ଟମର। ମାନେ ଇ ମୋବାଇଲଟା ଲଞ୍ଚ ହେଲା ଯେନ୍ ଦିନେ, ସେଦିନ ସକାଲେ ନ ଆମେ ଯାଇକିନା ଆନିଛୁ। ତ ଏଠାନେ ସେ ମୋବାଇଲ କିନଲେ ଆଉ ତାଙ୍କର ଏନେ ଭିଡିଓ ବନା ହଉଛେ, ମାନେ ତାଙ୍କର ବି ବୋଧେ ୟୁଟ୍ୟୁବ କି ଇନଷ୍ଟାଗ୍ରାମ କାଏଁ ଗୁଟେ ଅପଲୋଡ କରବାର ଅଛେ। ତ ଏଠାନେ ମୋର୍ ହଜବେଣ୍ଡ ତାଙ୍କର ନିଜର ଲାଗି ମୋବାଇଲ କିଣୁଛନ୍, ତ ମୁଇଁ କହେନି ତମେ ନିଜେ ଅନବକ୍ସିଂ କର। ମତେ କହୁଥିଲେ ଆସ କରବ ଆସ ବୋଲି, ତ ମୁଇଁ କହେନି ତମର ମୋବାଇଲ ଏ, ତମେ କର ବୋଲି, ଆଉ ମୁଇଁ ତାଙ୍କର ଭିଡିଓ ବନଉଛେଁ। ତ ଏଠାନେ ନା ମୋବାଇଲର ଯେତେ ବି ଫିଚର୍ସ ମାନେ ବତାଲା, ଯାହା ବି ସବୁ ଏଠାନେ ଅଛେ, ବହୁତ ବଢିଆ ତାର କ୍ୟାମେରା କ୍ୱାଲିଟି। ଖାସ କରି ତ ମତେ ଫଟୋ ହେବାର ଲାଗି, ସେଲଫି ଏଥିର୍ ଲାଗି ମତେ ମୋବାଇଲଟା ମାନେ ଲାଗ୍ସି ଯେ କ୍ୟାମେରା କ୍ୱାଲିଟି ଯଦି ଭଲ୍ ଥିଲା ମାନେ ମୋବାଇଲଟା ବି ଭଲ୍। ତ ଏତାର କ୍ୟାମେରା କ୍ୱାଲିଟି ବହୁତ ବଢିଆ ଥିଲା। ଆଉ ମାନେ ବହୁତ ପ୍ରକାର ମୋବାଇଲ ଆମକେ ଦେଖାଲେ। ଇ ଗୁଟେ କମ୍ପାନୀର ଯେନ୍ଟା ଭିଭୋ V50ର ପହଲା ଆମକେ ଦେଖିଥିଲେ, ସେଟା ପଡ଼ିଥିଲା 35,000। ତ ସେଥିରେ ମାନେ ଟିକେ ଷ୍ଟୋରେଜଟା କେତେ ଥିଲା, 128 ଥିଲା। ତ ସେଟା ଫାର୍ଷ୍ଟ ଆମେ ଭାବନୁ ଆନମୁ ବୋଲିକିନା, ତାପରେ ଆଉ ଗୁଟେ କହିଲେ ଆଉ ଗୁଟେ 256 MBର ଗୁଟେ ଅଛେ, ତ ସେଟା ପଡ଼ିଥିଲା 37,000 ପଡୁଥିଲା। ତ ଆମେ କହିନୁ ଆହୁରି କିଛି ଅଧିକା ଅଛି? ତ ଏମାନେ କହିଲେ ହଁ, 512ର ବି ଗୁଟେ ଷ୍ଟୋରେଜ ଅଛି, ଆପଣମାନେ ଯଦି ନେବେ ବୋଲେ ଦେଖାମୁ। ଆମେ କହିଲୁ ଠିକ୍ ଅଛି, ଆମେ ତ ବ୍ଲଗ ଭିଡିଓ ମାନେ ବନାସୁଁ, ତ ଚାଲୁନ୍ ଆମକେ ଦେଖୁନ୍ ବୋଲି କହିଲାରୁ ଆମକେ ଦେଖାଲେ। ତ ଇ ସେମ୍ କଲର ଏକା ହିଁ, ଇ କଲରଟା ହିଁ ଭଲ୍ ଲାଗୁଛେ, ତ ଇ କଲରରେ ହିଁ ଆମେ ସବୁ ଦେଖିଲୁ। ଆଉ ଇ ମୋବାଇଲଟା ନା 512ର ମାନେ ଷ୍ଟୋରେଜଟା କାଣା କହେସନ୍, ମତେ ତ ଏତେ ଜଣା ବି ନିନ ମୋବାଇଲ ବିଷୟରେ କାଣା କାଣା ମାନେ ର୍ୟାମ୍ ଫ୍ୟାମ୍ ମାନେ। ତ ଏଇଟା ଥିଲା 512ର, ତ ଟୋଟାଲ ପଡ଼ିଥିଲା ଆମକେ କେତେ, 41,000। ଆଉ ପହଲା ଆମେ ଯେହେତୁ କଷ୍ଟମର ହେଇଥିନୁ, ଫାର୍ଷ୍ଟ ମୋବାଇଲ ଲଞ୍ଚ ହେଲା, ତ ଆମେ ଫାର୍ଷ୍ଟ କିଣିଲୁ ବୋଲି ଏଇନା ଝଣ୍ଡୁ ଆମକେ ଗୁଟେ ବ୍ୟାଗଟେ ଗିଫ୍ଟ କରିଥିଲେ ସେମାନେ। ଆଉ ବହୁତ ପ୍ରକାର ମୋବାଇଲ ଇ ଦୁକାନେ ବିକା ହଉଛେ, ଆଇଫୋନ ଫାଇଫୋନ ସବୁ ମାନେ EMIରେ ବି ଏନ୍ତା ଦଉଛନ୍। ତ ଏଠାନେ ଆମର ସାଙ୍ଗେ ସାଙ୍ଗେ ଆହୁରି ବି ବହୁତ ସାରା ଲୋକ୍ ଆସିଥିଲେ ମୋବାଇଲ କିଣିବାର ଲାଗି। ତ ପହଲା ବଟ୍ ଆମେ କିଣିଥିନୁ, ତ ଆମକେ ମିଲିଥିଲା ଗୁଟେ ଏୟାର ବ୍ୟାଗଟେ, ମାନେ ଲ୍ୟାପଟପ୍ ରଖବାର୍ ଲାଗି। ଆଉ ମତେ ବହୁତ ଖୁସି ଲାଗିଗଲା, ମାନେ 41,000 ଟଙ୍କା ଯୋଉ ଗଲା, ମାନେ ଏତ୍କି ବି ନାଇଁ ଲାଗି। ବାକି ଯେନ୍ ବ୍ୟାଗଟା ମିଲଲା ଫ୍ରିରେ ନା, ବହୁତ ଖୁସି ଲାଗଲା। ତ ଏଇଟା ହଉଛେ ସେ ବ୍ୟାଗଟା, ଦେଖୁନ୍ ବହୁତ ସୁନ୍ଦର ବି ଦେଖା ଯାଉଛେ। ଆଉ ମୋବାଇଲଟା ବି ଆସିଗଲା। ଏଇ ମୋବାଇଲ ଲାଗି ମୋର୍ ଝଣ୍ଡୁ ବାମ୍ ବହୁତ ଦିନୁ ୱେଟ୍ କରିଥିଲେ। ମୁଇଁ ନା ତାଙ୍କୁ ବହୁତ ଥର ରିକ୍ୱେଷ୍ଟ କରିଛେଁ, ଯେତେବେଳେ ତାଙ୍କର ମୋବାଇଲ ଭାଙ୍ଗିଗଲା, ଚାଲ ମୋବାଇଲ ଆନମା, ମୋବାଇଲ ଆନମା ବୋଲିକିନା, ବଟ୍ ଇ ପିଲା ମୋବାଇଲ ନାଇଁ ଆନୁଥାଇ। ତାଙ୍କୁ ଖାଲି ଭିଭୋ V50 ହିଁ ଦରକାର ଥିଲା ବୋଲେ ସେଥିର୍ଲାଗି ସେ ମାସେଟେ ପୁରା ୱେଟ୍ କରିଛନ୍ ବିନା ମୋବାଇଲରେ ରହିକିନା। ତାରପରେ ମୋବାଇଲ ଆନିଛନ୍। କେତେ ଖୁସି ଦେଖ ତାକର ମୁହେଁ ମୋବାଇଲ ପାଇଲା କି। ମାନେ ଆଜିକାଲି ନା ମୋବାଇଲ ଆମେ ଏତେ ୟୁଜ୍ କରସୁଁ, ମୋବାଇଲ ସାଙ୍ଗେ ଏତେ ଟାଇମ୍ ବିତାସୁଁ, ବିନା ମୋବାଇଲରେ ରହି ନି ହୁଏ। ମାନେ ଗୁଟେ ଦିନ ତ କାଣା, ଗୁଟେ ମିନିଟ୍ ବି ମୋବାଇଲରେ ଚାର୍ଜ ସରିଗଲା କେନ୍ତା ଲାଗିଥିସି, କେତେବେଲେ ଚାର୍ଜ ହେବା ବୋଲେ। ବାକି ଝଣ୍ଡୁ ବାମ୍ ନା ଗୁଟେ ମାସଟେ ରହିଛନ୍ ବିନା ମୋବାଇଲରେ, ସେଟା ଖାଲି ମାନେ ଭିଭୋ V50 mobile ଆନବାର୍ ଲାଗି। କେତେ ଖୁସ୍ ଦେଖ ନା, ହସୁଛନ୍ କେନ୍ତା। କହ ଭଲସେ। Thank you. Not welcome, most welcome. ଗଲା ସବୁ ପଇସା ଖର୍ଚ୍ଚିଲୋ, 41-42 ହଜାର ହେଲା। କେତେ ଏଟା? ପହଲା 35 ଲୋକ ଥିଲା ସେଇଟା ନା? ଯେନ୍ ପହଲାଟା କେତେ ଟଙ୍କା? ରୋମ୍ ହିସାବେ ଏଟା କାଏଁ ସ୍ପେସ୍ ଲାଗି। ନାଇଁ, ପହଲା 128 GB, ଏଟା 35 ପଇସା ପଡଲା। ଆଉ ଗୁଟେ 256, 37। ଆମର ଆନଲାଟା ଏଇଟା। 3000, 2000 ଏକ୍ସଟ୍ରା, ଏକ୍ସଟ୍ରା। ଏଇଟା ଯେନ୍ ଆନଲାଟା ଆମେ, ଏଇଟା 500 କେତେ ଗୁଟେ, 512 GB ଅଛେ ଏଇଟା। GB କି କାଣା କହେସନ୍ ଯେନ୍ ଷ୍ଟୋରେଜ, ହଁ, ଏଇଟା। ମାନେ ହେତ୍କି ଷ୍ଟୋରେଜ ବଢ଼ିଆ କାମ ଦେବା ତ। ଚଲବା ପଇସା ଦେଖିଲେ, 40-42 ହଜାର ଟଙ୍କା କେତେ ହେଟା? 45 ହବ ନା? ଚଲବା ଯେ। ହଁ, ତ ଫାର୍ଷ୍ଟ କିନଲ ବୋଲି ତମକେ ଏଟା ଗିଫ୍ଟ ଦିଆ ହେଇଛି ଖୁସିରେ ଖୁସିରେ। ଚାଲ, ଫାଇନାଲି ଝଣ୍ଡୁ ବାମ୍ ମୋବାଇଲ ଆଣି ପକାଲେ। ବିଚରା, ବିଚରା, କାଣା କହେସନ୍ କି, ଲଗାତାର 10-15 ଦିନ ତକ୍ ଛୋଟିଆ ମୋବାଇଲରେ ଚଲୁଥିଲେ, ଆହା। ତ ମୋବାଇଲ କିଣିକରି ବହୁତ ଖୁସ୍ ଅଛ ତ? ଚାଲ, ଚାଲ। ପହିଲା ଆମେ କିନଲୁ ଦୁକାନରୁ ଯେ ଆମକେ ମିଲିଛେ ଗିଫ୍ଟ, ଲ୍ୟାପଟପ୍ ଭରବାର୍ ଲାଗି। ଆଉ ବଢ଼ିଆ ହେଲା, ମୋବାଇଲ ସାଙ୍ଗେ ସାଙ୍ଗେ ଏଇଟା ଗୋଟେ ବି ମିଲଲା ଫ୍ରିରେ। ଭଲ୍ ହେ ନା? ସାଙ୍ଗମାନେ, ଫ୍ରିରେ ବ୍ୟାଗଟେ ମିଲଲା, ମତେ ବହୁତ ଖୁସ୍ ଲାଗୁଛେ। ମୋବାଇଲ କିନଲୁ ଯେତେ ଖୁସ୍ ନାଇଁ ନା, ଫ୍ରିରେ ବ୍ୟାଗ ମିଲଲା ଯେ ଭଲ୍ ଲାଗୁଛେ। ଦେଖ, ଆରାମସେ ଇ ବ୍ୟାଗକେ ଧରିକିନା ମୁଇଁ ଡ୍ୟୁଟି ବି ଯାଇ ପାରମି, ମାକି ବ୍ୟାଗ ନେଇ ଦେ। ଡ୍ୟୁଟି ଯିମି ନା ବ୍ୟାଗ ଧରିକିନା? ଯିମା, ଚାଲ ଜଲଦି। ଦେଖ। ତାପରେ ଏଟା ଘରକେ ଆସଲେ ମୁଇଁ ଆଉ ଖାନା ବନଉଥିନି ରାତିର, ମଟର, ଆଲୁ, କଦଲି ଆଉ ଖଡ଼ା। ଆମର ଆଡ଼େ ଖଡ଼ା କହେସନ୍, ଯେନ୍ ସଜନା ଛୁଇଁ କହେସନ୍। ତ ଏଟା ମୁଇଁ ତରକାରୀ ବନଉଥିନି, ଶୁଖା କିନା ଭାଜୁଥିନି ରୁଟିରେ ଖାଇବାର୍ ଲାଗି। ତ ମାନେ ମସଲା ଜିନିଷ ମତେ ଖାଇବାର୍ ଲାଗି ଡକ୍ଟର ମନା କରିଛେ, ବଟ୍ ଆମେ ଏତେ ବି ମସଲା ନାଇଁ ଖାଉଁ ଘରେ। ତ କେବେ କେବେ ଖାଇଦେବାର୍ ଲାଗି ଇଚ୍ଛା ଲାଗଲା ବୋଲେ ମୁଇଁ ରାନ୍ଧି ଦଉଛେଁ ଏଟା। ତ ଏଟା ନା ଓନ୍ଲି ତିନ୍ ଜଣକର୍ ଲାଗି ରାନ୍ଧୁଛେଁ, ହେଥିର୍ ଲାଗି ଏତେ କମ୍ ରାନ୍ଧୁଛେଁ। ମୁଇଁ ବି ହେତେ ନାଇଁ ଖାଏ, ମୋର୍ ହଜବେଣ୍ଡ ଆଉ ମୋର୍ ଶାଶ୍ କୁ ଟିକେ ଖାଏସନ୍ ନା, ତ ମୁଇଁ ବି ରୁଟି ସାଙ୍ଗେ ଚା ଥି ଖାଇଦେସି, ନହେଲେ କ୍ଷୀର ଥି। ମତେ ଭଲ୍ ନାଇଁ ଲାଗେ ରୁଟି ସାଙ୍ଗେ ତରକାରୀ। ବହୁତ ଦିନ ହେଇଯିବା ସାଙ୍ଗମାନେ, 10-15 ଦିନ ଖଣ୍ଡେ ବୋଧେ ମୁଇଁ ଜିମ୍ ଫିମ୍ ନାଇଁ ଯାଇଥାଏ। ଆଜିକା ଗନି ଏତ୍କି ଦିନ ବୋଲେ ମତେ ହଇରାଣ ଲାଗିଯାଉଛି, ଥକା ଲାଗିଯାଉଛି। ମାନେ ସତେ ନ ବହୁତ ଟି ଏକ୍ସରସାଇଜ କଲା, ଲେକିନ୍ ବେଶୀ ନାଇଁ, ନର୍ମାଲି ଘଣ୍ଟେ ପାଖାପାଖି କରିଥିମୁ, ସେଟା ବି ବହୁତ କମ୍। ଫିର୍ ବି ଦେଖ, ଛାଡ଼ିଦେବା, ମଝିରେ ଗ୍ୟାପ୍ ରଖିଦେଲେ ନା ପୁରା ହଇରାଣ ଲାଗ୍ସି, ତ ଥକା ଲାଗୁଛି ଆସିକିନା। ଏଇଟା ମୁଇଁ ବସିଛେଁ ଘରେ ବାଇଲି ଚିତ୍ରି ଏନ୍ତା। ତ ଠିକ୍ ଅଛେ ସାଙ୍ଗମାନେ, ଟାଇମ୍ ହେଇଗଲା ନା ଖାନା ବନାବା ରାତିରଟା। ଆଉ ଜଲ୍ଦି କିନା ବନାଲେ ଜଲ୍ଦି କିନା ଖାଇ ପିଇକିନା ଶୋଇଲେ ସକାଲେ ଫେର୍ ଡ୍ୟୁଟି ଯିବାକେ ପଡ଼ବା। ଆଗରୁ 5 ବଜେନୁ ଉଠବାକେ ପଡ଼ସି, ନାଇଁ ତ ଲେଟ୍ ହେଇଯାଏସି। ଆଉ ଆଜି ଟିକେ ବହୁତ ମାନେ ହଇରାଣ ହେଇଗନି, ମୋବାଇଲ ଫୋବାଇଲ ବି ଘିନି ଗନୁ, ତାପରେ ମେଡିକାଲ ବି ଗନୁ, ଇଆଡ଼େ ଆସଲେ ଜିମ୍ ବି ଗନୁ, ତ ସବୁ ଆଡ଼ୁ ଟିକେ ତ କାଣା କହେସନ୍ ନା ଥକା ଲାଗୁଛେ, ମାନେ ଉର୍ଘା ଲାଗୁଛେ ସାଙ୍ଗମାନେ। ତ ଆଜିର୍ ଭିଡିଓକେ ଆମେ ଇନ ଖତମ୍ କର୍ମା। କେନ୍ତା ଲାଗଲା ଆଜିର୍ ଭିଡିଓଟା ମତେ ଜଣାବେ କମେଣ୍ଟରେ। ଯେନ୍ ମାନେ ନୂଆ ଅଛ ଚ୍ୟାନେଲକେ ଟିକେ ଘିଚି ଟାନି କରି ଲାଇକ୍, ସେୟାର, କମେଣ୍ଟ କରବ। ଆଉ କାଲି ଫିର୍ ଭେଟ୍ମା ଗୁଟେ ନୂଆ ମଜେଦାର ବ୍ଲଗରେ। ଆଜି ମୁଇଁ ରହୁଛେଁ, ଜୁହାର, ଜୟ ମା ସମଲେଇ।